ମାଣ୍ଡିଆ ଦେହର୍ ଲାଗି ଯେତେ ଭଲ୍ ଏ, ଖାଏବାର୍ ଲାଗି ବି ବହୁତ୍ ଟେଷ୍ଟ ଲାଗ୍ସି। ଆଉ ଖରା ଦିନର୍ ଲାଗି ମାଣ୍ଡିଆ ବହୁତ୍ ଭଲ୍ ଏ, ପେଟ୍‌କେ ଥଣ୍ଡା କରସି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆସୁନ୍ ଦେଖମା, ମୁଇଁ ମାଣ୍ଡିଆ ଟିଖ୍ରି ବନେଇଛେଁ, କେନ୍ତା ପ୍ରୋସେସ୍‌ରେ ବନେଇଛେଁ। ମାଣ୍ଡିଆ ଏଇଟା ମୁଇଁ ଗୁଟା ମାଣ୍ଡିଆ ନେଇଛେଁ, ଧୁଇ କରି ମୁଇଁ ତାହାକେ ଗ୍ରାଇଣ୍ଡିଙ୍ଗ କରି କରି ପେଷ୍ଟ ବନେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ପେଷ୍ଟ ରେଡି ହେଇଗଲାନ। ତାହାକେ ଆମେ ପାଣି ଦେଇକରି ମିକ୍ସ କରିଦେମା ଆଉ ତାହାକେ ଛାନିଦେମା। ଛାନି ଦେଲା ପରେ ତାର୍ ଯେନ୍ ଚୋପା ବାହାରବା, ସେଟାକେ ବି ଆଉ ଥରେ ବାଟି ଦେଇକରି ଛାନିଦେମା। ଇ ଜାଗାରେ ଆପଣ ଗୁଟା ମାଣ୍ଡିଆ ନି ନେଲେ ବି ସେ ମାଣ୍ଡିଆର ପାଉଡର ଯେନ୍ ମିଲସି, ହେଟା ବି ନେଇପାରବେ। ବାକି ମାଣ୍ଡିଆ ଗୁଟାଟା ଦେଲେ ବେଶୀ ଭଲ୍ ଲାଗ୍ସି। ପାଉଡର ନେଲେ ବି ହେସି। ଏଟା ଦେଖୁନ୍, ମୁଇଁ ବାଟି କରି ଛାନି କରି ରେଡି କରିଦେଲିନ। ସେଥିରେ ତାପରେ ଆମେ ଚିନି ଦେମା। ଚିନି ବଦଲାରେ ଆପଣ ଗୁଡ଼୍ ବି ଦେଇପାରବେ। ଛୁଆମାନେ ମୋର୍ ପସନ୍ଦ ନି କରନ୍ ତ, ସେଥିର ଲାଗି ମୁଇଁ ଚିନି ଦେଇଛେଁ। ତାପରେ ଇଲାଇଚି ଟିକେ ଦେଇଦେବେ ଆଉ ତେଜ୍ ପତର୍ ଦେଇଦେବେ ଆଉ ତାହାକେ ମିକ୍ସ କରିଦେବେ। ଗ୍ୟାସ୍‌ରେ ବସେଇଦେବେ। ସବୁବେଲେ ଘାଣ୍ଟୁଥିବେ ନ, ନାହେଲେ ମାଣ୍ଡିଆ ତଲାଡୁ ଲାଗିଯାଏସି। ଆଉ ଏଟା ଦେଖୁନ୍, ଟିକେ ବହଲିଆ ହେଇଗଲାନ। ତାପରେ ମୁଇଁ ନଡ଼ିଆ କୁରା ରଖିଥିଲି, ନଡ଼ିଆ କୁରା ଦେଇଦେଲି। ନଡ଼ିଆ କୁରା ଅପସନାଲ୍ ଏ, ଆପଣ ଚାହେବେ, ଭଲ୍ ଲାଗଲେ ଆପଣଙ୍କୁ ଦେବେ, ନାହେଲେ ନି ଦେବେ। ବାକି ବହୁତ ବଢ଼ିଆ ଲାଗ୍ସି, ଦେଇ ଦେଖିବେ। ଏଟା ଦେଖୁନ୍, ବହଲିଆ ହେଇଗଲାନ। ଫୁଟିଗଲେ ତାପରେ ହେଇଗଲା ଆମର୍ ମାଣ୍ଡିଆ। ତାପରେ ଏଇଟା ଗୁଟେ ମୁଇଁ ପ୍ଲେଟ୍‌କେ ଥଣ୍ଡା କରିଦେଲି। ଆଉ ତାହା ଥଣ୍ଡା ହେଲା ପରେ ଫ୍ରିଜରେ ରଖିଦେବେ ଘଣ୍ଟେ 2 ଘଣ୍ଟା, ତାପରେ ତାହାକେ ଖାଏବେ। ଥଣ୍ଡା ଥଣ୍ଡା ମାଣ୍ଡିଆ ଟିକ୍ରି ବହୁତ ଭଲ୍ ଲାଗ୍ସି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ରହେଲି, thank you.